ମୁଡ଼େଟି ମାରସି। ମାର, ମାର ରେ ମା। ମାର। ମହାପ୍ରଭୁ ଭଗବାନ ତି ସକାଲୁ ବେଲୁଆ ତ ଡାକି ଡାକି ଥକି ଗଲି, ମହାପ୍ରଭୁ ଭଗବାନ କେ ପାଇବାର ବି ନାଇଁ। ମୋର୍ ଭାଗ୍ୟ କେନ୍ତା ଦେଖ, ମହାପ୍ରଭୁ କେ ଯେତେ ମୁଇଁ ସ୍ମରଣା କରିଦିନି, ଡାକିଦିନି, ସାଙ୍ଗେ ସାଙ୍ଗେ ମହାପ୍ରଭୁ ଠିଆ। ମୁଡ଼େଟି ମାରମି? ହଁ, ହଁ। ଚାରଟା ସୁଆ ଦଉଛନ୍ ପାରିକି ହଏ ଗୋ। ମାରି ଦେ। ଏଦରେ ପିଲା ଦେଖ, ମୁଡ଼ିଆ ମାରି ନି ପେଲା ନି ବୋଲ। ଅଧା ପିଲା ମାନେ ବାନିସନ୍ ମୁଡ଼ିଆ ମାରିଲେ। ହଏ ହେ। ହ୍ୟାଲୋ। ଏଦରେ ପିଲା ଦେଖ। ମାର ଗୋ। ଏ ଦେଖ, ମୁଡ଼ିଆ ମାରୁଛେ ଦେଖ। କାଣା ବେଟୁଛୁ? ଆଁ? କାଣା ବେଟୁଛୁ? ମୁଡ଼ିଆ ମାରୁଛି। କେନ୍ଟା ମୁଡ଼ିଆ? ଆଦରେ ବା, ଆଦେ। ହେନେ ମନ ନି ବୋଲୁଛେ। କେନ୍ତା? ପେଟି ଲାଗିକରି ହୋ ବୋଲୁଛେ। ଆମର ଆମେ ହେନ୍ତା କରି ମୁଡ଼ିଆ ମାରସୁଁ ମା। ହେନ୍ତା କରି ନି, ମୁଡ଼ା ମୁଡ଼ି ହେଇକରି ମାର। ଇଟା ଢିଲା ତାର ମା ଛୋଡ଼ ଦେବା। ମୋର ବୁଆ ନି ଅଛେ। ଖାଲି ଯେନ୍ କଥା ହେଲେ ତୋର ବୁଆର ଆଡ଼େ ଅଡ଼ଉଛୁ। ହଁ। ନା ରେ, ହେ ତୋର ବାପା କାଣା ମୋଠୁ ଅଧିକା ଡେଙ୍ଗ୍ ଅଛେ? କିଏ? ହେଁ? ଡେଙ୍ଗ୍ ନାଇଁ ଥିଲେ କାଁ କରବୁ? ଜଣା ହେଲେ କେନ୍ତା ମୁଡ଼ିଆ ମାରମି କହ? ପୁରା ପେଟି ଲାଗିକରି ହୋ। ପୁରା ନମ ନମ? ହଁ। ହେଟା ବି ଜାନଛେ। ଏକରେ ପିଲା ଦେଖ। ଦେଖ। ହଏ ବୋ ବାବୁ, ହଁ। ଦୁତି ଘରେ ହେନ୍ତା କରି ମୁଡ଼ିଆ ମାରସନ୍। ପହଲା ପିଠି ଲାଗିକରି ବଏଲା ଯେ। ପିଠି ଲାଗିକରି ବଏଲି। ପିଠି ଲାଗିକରି ନି ବଏଲି ଗୋ। ପେଟି ଲାଗିକରି ବଏଲି ରେ ଭାଇଜି କଟ। ପିଠି ଲାଗିକରି ବଏଲୁ କାଏଁ? ପେଟି ଲାଗିକରି ବଏଲି, ଆଗଫାଲ ବଏଲି। ଆଗଫାଲ? ହଁ। ମୁଇଁ ଯେ ପଛଫାଲ ବୁଝୁଛି। ହଏ, ମୁଇଁ ଭାବୁଛି ଏନ୍ତା କେନ୍ତା ରେ ବୋଲେ, ଆରଫାଲ। ହଁ। ହେଟା ବି ଯା ଦେ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା ପର୍ଯ୍ୟନ୍ତ ବଞ୍ଚି ରହ ଦୁତି ଉଠ। ତୋର ମାର ଥୁତନା ହୋ ଉଠ। କେନ୍ତା? ର ତ। ଏ ପିଲା ତୁଇ ତ ମୁଡ଼ିଆ ମାର ବୋଲୁ, ଲମ୍ବ ଲମ୍ବ ମୁଡ଼ିଆ ମାରିଲି ଯେ କାଁ ବୋଲେ ମରି ଯାବେ। କିଏ ମରି ଯାବାଲା? ହଁ ଦେ। ତୁଇ ଗୁଟେ ଖରାଖିଆ ପିଲାଟେ ବୋ। ମରି ଯାନେ ବୋଲି ସଖା। କାଁ ବୋଇଲୁ ସେ? ବାବୁରେ। ହଁ, ନାଇଁ, ନାଇଁ, କାଁ ବୋଇଲୁ ଯେ କହିଦେ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା। ଦେଖିଲୁ? ହେନ୍ତା ନାଇଁ ସେ ଗୋ ଦୁତି, ତମେ ବୁଝବାର୍ ଲାଗି ଚେଷ୍ଟା କର। କହିଛୁ ମରି ଯା ବୋଇଲୁ, ମୁଇଁ ଶୁଣୁଛି। ହେନ୍ତା ନି ବୋଲି ଗୋ, ତୋର କାନର ବତର ନି ନ। ହଁ। ସର୍ବାରିଷ୍ଟ ଶାନ୍ତିରିଷ୍ଟ ଯେତେ ଦିନ ପର୍ଯ୍ୟନ୍ତ ବଚିଷ୍ଟ, ଏସ୍ କରିଷ୍ଟ ବୋଇଲା। ହେନ୍ତା କି? ହଁ। ମୁଇଁ ଯେ ମରି ଯା ବୋଇଲା। ହେଲା। ନା ରେ ପିଲା। ହଁ। ତୋର କେଡ଼େ କବାର ପଡ଼ଲା ଯେ ରାତି ଡାକଲୁ ପିଲା? ଆଗୋ ଦୁତି, ମୋର ବହୁତ ବଡ଼ କବାର ପଡ଼ଲା, ତେଣୁ କରି ତମକୁ ଡାକିଛେଁ। ଆଗୋ ଦୁତି, ଆଏଁ? ମତେ ବିଲକୁଲ କାଁ ହେଲା ଯେ ଭଲ୍ ନାଇଁ ଲାଗବାର ଗୋ। ଇ ଗାଡ଼ସା କୁଟା କିଲଉଛେ ରେ। ବାବୁ ଗୋ। ହଁ। ହେ ମୋର ଭାବର ଭୁଲା ଚକା ଡୋଲା ହୋ, ନନ୍ଦର ବଲା। ମତେ କାଇଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ହେ ମୋର ଭାବର ଭୁଲା ଚକା ଡୋଲା ଗୋ, ନନ୍ଦର ବଲା। ମତେ କାଇଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ଝାଏଁ କରି କହ ମତେ, ଝାଏଁ କରି କହ ମତେ, ଝାଏଁ କରି କହ ମତେ, ଝାଏଁ କରି କହ ମତେ। ବାବୁ ଗୋ। ହଁ। ହେ ଗୋ ମତେ ନେଇ କର ମାଝୁଲା। ହେ ଗୋ ମତେ ନେଇ କର ମାଝୁଲା। ମୋର ଭାବର ଭୁଲା ଚକା ଡୋଲା ହୋ, ନନ୍ଦର ବଲା। ମତେ କାଇଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ମୋର ଭାବର ଭୁଲା ଚକା ଡୋଲା ହୋ, ନନ୍ଦର ବଲା। ମତେ କାଇଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ହଁ, ହଁ। ହଁ ଗୋ। ସତେ କେଁ? କିଏ ରେ? ଏ ନନୀ। ତୋର ମାର ଥୁତନାର ଭରକା ଗାଡ଼ ଶୁଆ। ସତେ କେଁ ବାବୁ ଗୋ? ହଁ, ହଁ। କାଟବାଟ ହୋଇଛେ ମେଲା ଗୋ, ପିଲା ନେଇ ଦେଇ ଘରେ ତାଲା। କାଟବାଟ ହୋଇଛେ ମେଲା ଗୋ, ପିଲା ନେଇ ଦେଇ ଘରେ ତାଲା। ଖୁଲା ଖୁଲି କହ ମତେ, ଖୁଲା ଖୁଲି କହ ମତେ, ଖୁଲା ଖୁଲି କହ ମତେ, ଖୁଲା ଖୁଲି କହ ମତେ। ବାବୁ ଗୋ, ହଁ। ମତେ ନାଇଁ କର ମା ଝୁଲା। ହଗ ମତେ ନାଇଁ କର ମା ଝୁଲା। ମୋର୍ ଭାବର୍ ଭୁଲା ଚକା ଡୋଲା ହୋ, ନନ୍ଦରେ ବୋଲା। ମତେ କାଇଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ମୋର୍ ଭାବର୍ ଭୁଲା ଚକା ଡୋଲା ହୋ, ନନ୍ଦରେ ବୋଲା। ମତେ କାଇଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ଆଗୋ ଦୂତିକା ବୋଇଲେ ନନ୍ଦ ତନୁଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଦୂତିକା ବୋଇଲେ ନନ୍ଦ ତନୁଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଶ୍ରୀକୃଷ୍ଣ ବୋଇଲେ ଜାଣୁ ନାହିଁ କି? ଶ୍ରୀକୃଷ୍ଣ ବୋଇଲେ ଜାଣୁ ନାହିଁ କି? ରଙ୍ଗା ଅବତାର ଯହିଁ ପାଇ କି ରୂପାଲୁଣି ତୁଳେ ମୁଇଁ। ଆଗୋ ଆଜ ଯାଏ ରାସ ମୁଇଁ କରି ନାହିଁ ବଶ୍ୟ। ଆଗୋ ଆଜ ଯାଏ ରାସ ମୁଇଁ କରି ନାହିଁ ବଶ୍ୟ। ଆ ସଜନୀ ରେ ଦୂତିକା ଗୋ, ସଜନୀ ଗୋ, ମତେ ଗୋପୀମାନେ ହେଲେ ନାହିଁ। ସଜନୀ ଗୋ, ଦୂତିକା ଗୋ, ମତେ ଗୋପୀମାନେ ହେଲେ ନାହିଁ। ଦୂତୀ ଗୋ, ମୁଇଁ ଆଜି ବହୁତ ବଡ଼ ବିପଦରେ ପଡ଼ି ଯାଇଛେଁ। କାଏଁ ବିପଦରେ ପଡ଼ିଛ ପିଲା? କାଲି ଯମୁନା କୂଳେ ମୁଇଁ ଗାଧି ଯାଇଥିଲି, ହଁ। ମୋର୍ ରାଧା ମାଇ ପାଏନ୍ ନେଇ ଯାଇଥିଲେ। ହଁ। ଏ ବାବୁ, ଯେତେବେଲେ ହେ ଯମୁନା କୂଳେ ଦେଖି ଦେଇଛେଁ ରେ ବାବୁ, ମୋର୍ ମନ୍ କେନ୍ତା ଲାଗୁଛେ ଦୂତୀ ଘରକେ ଟିକେ କହିଦେ ତୁଇ। ମୁଇଁ ତୋର୍ ମନ୍ କେନ୍ତା ଲାଗୁଛେ ଯେ କାଁ ଜାନମି ଦେଖ। ହବ, ଯେତେବେଲେ ସବୁବେଲେ ମୋର୍ ସାଙ୍ଗେ ସାଙ୍ଗେ ଥିସୁ। ହଁ, ସାଙ୍ଗେ ଥିସି ଯେ। ହଁ। ତୋତେ କେନ୍ତା ଲାଗୁଛେ ମୁଇଁ କେନ୍ତା କରି ଜାନମି ଦେଖ। ନାଇଁ କହିପାରୁ? ତୋର୍ କଥା ମୁଇଁ କାଁ କହେମି? ମତେ କହେବାକେ ପଡ଼ବା। ହଁ, ତୋରଟା ତୁଇ କହ, ମୋରଟା ମୁଇଁ କହେମି। ତୋର୍ ଫେର୍ କାଁ ଅସୁବିଧା ହେଇଛେ ତୁଇ କହେବୁ? ତୋତେ ଯେନ୍ ବେମାର୍ ମତେ ବି ହେଟା ହେଇଛେ। ହେନ୍ତା କେଁ? ବାବୁରେ, କହିଦେବାକେ ପଡ଼ବା। କହିଦେ। ଆଗୋ ଦୂତୀ, ଆଜି ଦେଖିଦେଲି ରେ, ଆଜି ଦେଖିଦେଲି ଗୋ। ଆର୍ ସେ ଚାରୁ ଚନ୍ଦ୍ରମା ମୁହେଁ ଦୂତୀ ଗୋ। କେନେ ଦେଖିଛେଁ ଜାନିଛ? କହ, କହ, କହ। ହେ ଯମୁନାରେ ଦେଖିଛେଁ। କାହିଁ ଥିଲୁ କି? ହେଁ? କାହିଁ ଥିଲୁ ଯେ? କାହିଁ ଯାଇଥିଲି? ହଏ। ହେ ଯମୁନାକେ ସବୁବେଲେ ମୁଇଁ ଗା ଚରେଇ ଯାଏସି, ତମେ ନାଇଁ ଜାନି? ଏ ତୋର୍ ବାପର୍ ଏରିଆ କେ ହେଟା? କେନ୍ଟା? ହେ ଯମୁନା କୁଲ। ହେନେ ଘାସ ଲାଗିଥିସି ଯେ, ଆଦେ ଆମର ବାବୁରେ, ସବୁବେଲେ ତୁଇ ହେନକେ ଯିଉଁ ବଲସୁ କି ନି? ହେଁ? ହେ ଯମୁନା କୂଳେ ଘାସ ଲାଗିଥିସି ଯେ, ହେନକେ ଗାଏ ନେସୁଁ ଯେ, ହେନେ ଚରୁଥିସନ୍। ଯେ ତୁମର ସେ ଲିମୁଡ଼ା ଆଡ଼େ ନେଲେ କାଁ ହେତା? କେନ୍ ଲିମୁଡ଼ା ଆଡ଼େ? ତୁମର ଆଡ଼େ ଆଡ଼େ। ଚରେଇ ଚରେଇ କରି ଘାସ ସରିଗଲା ନ। ସରେଇ ଦେଲେ। ଚନ୍ଦା ହେଇଯାଇଛେ। ହଁ। ନା? ହଁ। ଲଲିଆ ମାନେ ତ ଯେନେ ଥିବା, ସେନେ ଚାଟବା ଲାଗି ଯିବ। ଏଇ, କହ, କହ, ଜଲଦି କହ, ମୋରଟା ହେନ୍ତା କାଏ? ଆଜି ଦେଖିଦେଲି ରେ, ଆଜି ଦେଖିଦେଲି ଗୋ। ଆର୍ ସେ ଚାରୁ ଚନ୍ଦ୍ରମା ମୁହିଁ। ବାବୁରେ, କାଣା ହେଇଛେ? ଆର୍ ସେ ନବ ନବୀନ ଆମର ଆର୍ ପାଖୁ ଚାଲି ଗଲା, ଆମର ଆଘୁ ଚାଲି ଗଲା। ଆଗୋ ଦୂତୀ। ଇ ମାଟି ଲାଗି କେନ୍ତା ହଉଛେ ଦେଖ। ତୁଇ ଦେଖ ନଇଁ, ତାର କଥା ଦେଖ ତ ରେ। ସୁନା ଗଲା, ସୁନା ଗଲା, ରୂପା ଗଲା, କେନ୍ ଧନ ସମ୍ପତ୍ତି ଗଲା, ମାଟି ଲାଗି କେନ୍ତା ହଉଛେ ଦେଖ। ଉଣ୍ଡି ଉଣ୍ଡି କାନ୍ଦୁଛେ। ଏ ବାବୁ, ହଁ। ଯାହାକେ ନୁରୁଥିବୁ, ହଁ। ସେ ଯଦି ହେ ତୋର ପାଖରୁ ଯଦି ପଲେଇ ଯାଇଥିବା, ହଁ। କେନ୍ତା ଲାଗବା ଜାନିଛୁ? ହଁ, କେନ୍ତା? ତୁଇ କାଏଁ ଜାନବୁ? ଗା ଗଲା, ଦାମୁର ଗଲା, ଛେଲ ଗଲା, ମେଢ଼ି ଗଲା, କାଟା ପାଞ୍ଚ ପଟ ଚରାଲେ ପାଞ୍ଚ ମାନ କମାତା। ହଁ। ମାଝି ଲାଗି ଘାଟି। ହେନ୍ତା ନାଇଁ ଗୋ ଦୂତୀ। ହଁ। ଆର୍ ସେ ନବ ନବୀନ ଆମର ପାଖୁ ଚାଲି ଗଲା, ଆମର ଆଘୁ ଚାଲି ଗଲା। ହଁ। ସେ ନବ ନବୀନ ଆମର ପାଖୁ ଚାଲି ଗଲା, ଆମର ଆଘୁ ଚାଲି ଗଲା। ମୋର୍ ପାଖୁ ଯେତେବେଲେ ପଲେଇ ଯାଇଛନ୍, ଆର୍ ଦେଖି ମୁଇଁ ନାଇଁ ପାରେ ରହି ଗୋ ସଜନୀ। ସେ ଚାରୁ ଚନ୍ଦ୍ରମା ମୁହେଁ ଆଜି ଦେଖିଦେଲି ଗୋ, ଆଜି ଦେଖିଦେଲି ଗୋ। ସେ ଚାରୁ ଚନ୍ଦ୍ରମା ମୁହେଁ। ଖାଲି ତାରଟା କହୁଛେ, ମୋରଟା ଟିକେ ବି ନି କହି ଲାଗବା। ତୁଇ ମୋରଟା କହି ଲାଗଲୁ ଯେ ତୋରଟା କହି ଲାଗମି। ବୋଇଲେ ମୋରଟା ମୁଇଁ କହମି। ହଁ, କହ। ଆଜି ଫୁଟିଥିଲା ରେ, ଆଜି ବାସୁଥିଲା ରେ, ଆଜି ମହକୁଥିଲା ଗୋ। ଚାନ୍ଦିନୀ ରାତି କହର ମଲି। ତୋରଟା ସଇଲା। ହଁ। ତୋରଟା ବି ସଇଲା। ତୋରଟା ଆସଲା ଇହାଦେ। ବେଲେ ତୋର ବାପାକେ ଡାକି ଦେ, ତୋର ବାପା ବି କହେବା। ମୋର୍ ବାପା ଡ୍ୟୁଟି ସରଲା ନ। କାଁ କରି ବୋଲେ, ଭତ୍ତା ପାଇଲେ ନ, ହେତା କର ଆର୍ ନାଇଁ ନ କିଛି। ତୋର ବାପା କହେଲେ ତିନ୍ ଲୋକ୍ ହେବା, ମୁଇଁ କହେମି, ତୋର ବାପାର ପଛେ ମୁଇଁ କହେମି, ବେଲେ ମୁଇଁ ଚାର୍ ଲୋକ୍ ହେମୁ ନି କେଁ? ହୁଁ। ଆର୍ କିଏ କିଏ ଅଛନ୍? ତୋର କକା ବବା ମାନେ ଅଛନ୍ କେଁ? କକା ବବା କାହିଁ ପାଇଲି ରେ ମା? ଗାଁର୍ ସୋର୍ ଅଗିଲା ପୋହ୍ଲା କାଁ କରି ଏନ୍ତା ହଉଛ ରେ ଗାଁର୍ ସୋର୍ ପୁଏ ମାନେ? ଏତେ ଉତ୍ପାତ ନି ହୋ। ହେନ୍ତା ନାଇଁ ଗୋ ଦୂତୀ, ମୋର୍ ମନର କଥା ତମକୁ ଟିକେ କହି ଦଉଛେଁ। ଆଜି ଦେଖିଦେଲି ରେ, ଆଜି ଦେଖିଦେଲି ରେ। ସେ ଚାରୁ ଚନ୍ଦ୍ରମା ମୁହେଁ। ଆଗୋ ଦୂତୀ। ଆଏଁ? ସେମାନଙ୍କୁ ଯେତେବେଲେ ମୁଇଁ ଦେଖିଛେଁ, ହଁ। କାଁ ହେନ୍ତାଟା ବୋଲୁଛ କାଁ? କେନ୍ତାଟା? ଏ ବାବୁ, ଯେତେବେଲେ ମୁଇଁ ଦେଖିଛେଁ, ହଁ, ହଁ। ମୁଇଁ ହେନ୍ତା ଲେଡିଜ୍ ଗୁଟେ ଦେଖିଛେଁ ବୋଲଛୁ। କେନ୍ତାଟା ଦେଖିଛୁ? କେନ୍ତାଟା ଦେଖିଛେଁ? ହଁ। ଆର୍ ମାଳତୀ ମଲ୍ଲିକା ସାଜିଥିଲା ଏକା ଗୋ, ତାର୍ ଗଭାରେ କାଏଁ ମଲି ଫୁଲ। ଆର୍ କାଣା ଥିଲା କହ ଫେର୍? ଆର୍ କାଣା ଥିଲା? ଓଏ। ଆର୍ କାନେ ପିନ୍ଧିଥିଲା, ଆର୍ କାନେ ଫୁଲ ଜୁଡ଼ି ଗୋ, ଆର୍ ଦିଶୁଥିଲା ଝଲମଲ। ଆର୍ ତାର୍ ଆଁଖି କାନି ଆର୍ ନାକେ ଆର୍ କିଛି ନି ଥାଇ। ଇତାର୍ ନଜର ଦେଖ ତ କେନ୍ କେନ୍। ତୁଇ ଦେଖ ନ, ଇତାର୍ ନିଘା କରି ଦେଖୁଛେଁ, କାନେ କାଣା ପିନ୍ଧିଥିଲା, ନାକେ କାଣା, ର ତ, ନା ରେ ପିଲା, ହେ ତୋର୍ ମା ବି ତ ଚାଲିଗଲେ ପାଞ୍ଚଟା ପିଲାମାନେ ନିଘା କରବେ। ତୁଇ ସହିପାରବୁ? ମୋର୍ ମା କାଁ ହେଲା ଚାଲିଯିବେ? ମତେ ଯେନ୍ ଗାଁର୍ ଛୁଆ ନିଘା କରୁଛେ, ତାର୍ ମୁହେଁ ଥୁକି ଦେସି। କାଁ କରସୁ? ମୁହେଁ ଥୁକି ଦେସି। ଠିକ୍ କରସୁ, ଜହନି ଥୁକୁ ପେଟ୍ ପେଟେଇ ଯିବା। କାଁ ନିଘା କରବା? ହେ। ପରଟା ଗଲେ ବଡ଼ ଆଏଁ କରସି। ହେନ୍ତା କେଁ? ବାବୁରେ, ଆର୍ ମାଳତୀ ମଲ୍ଲିକା ସାଜିଥିଲା ଏକା ଗୋ, ଗଭାରେ ତାର୍ ମଲି ଫୁଲ। ମାଳତୀ ମଲ୍ଲିକା ସାଜିଥିଲା ଏକା ଗୋ, ଗଭାରେ ତାର୍ ମଲି ଫୁଲ। କାନ ପିନ୍ଧିଥିଲା କାନ ଫୁଲ ଯୋଡ଼ି ଗୋ, ଦିଶୁଥିଲା ଝଲମଲ। ସୁନାର ହରିଣୀ ତାର ଆଖିର ଚାହାଣୀ, ସୁନାର ହରିଣୀ ଗୋ ତାର ଆଖିର ଚାହାଣୀ। ବାବୁରେ, ସେ ଯେତେବେଲେ ରାମଚନ୍ଦ୍ର ଭଗବାନ ତ୍ରେତୟା ଯୁଗରେ ସୁନାର ହରିଣୀକେ ଦେଖିଥିଲେ, ଆର୍ ଲୋଭେ ହେଇଥିଲେ, ପଛେ ପଛେ ଗୁଡ଼େଇଥିଲେ। ଆଜି ଦ୍ୱାପର ଯୁଗରେ ମୁଇଁ କେନ୍ତା ହଉଛେଁ ଜାନିଛୁ? ସେ ହରିଣୀ ଲେଖେ ସେମାନଙ୍କର ନେତ୍ର ବାବୁରେ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଁ? ଆର୍ ସୁନାର ହରିଣୀ ତାର ଆଖିର ଚାହାଣୀ, ସୁନାର ହରିଣୀ ଗୋ ତାର ଆଖିର ଚାହାଣୀ, ଆର୍ ମୋର ମନ ନେଉଥିଲା ମୁଇଁ ଗୋ ସଜନୀ। ସେ ଚାରୁ ଚନ୍ଦ୍ରମା ମେହେ। ଆଗୋ ଦୂତୀ, ଆର୍ କାଣା ହେଇଛେ? କାଣା ହେଲା? ଆଗୋ ସୂର୍ଯ୍ୟ ତେଜ ଠାରୁ ଅଧିକା ତା ରୂପ ଗୋ, ସେ ରୂପେ କେ ନୁହେଁ ସମାନ। ବାବୁରେ, ସୂର୍ଯ୍ୟ ତେଜ ଠାରୁ ଅଧିକା ତାଙ୍କର ରୂପ। ତ ବାବୁରେ, ସେ ରୂପରେ କେହି ସମ ନାଇଁ ହେଇପାରନ୍, ସରି ନାଇଁ ହେଇପାରନ୍। ତେଣୁ କରି କହିଦେବାକେ ପଡ଼ବା। ଆର୍ ସୂର୍ଯ୍ୟ ତେଜ ଠାରୁ ଅଧିକା ତା ରୂପ ଗୋ, ସେ ରୂପେ କେ ନୁହେଁ ସମାନ। ସେ ରୂପକୁ ଥରେ ଯିଏ ଦେଖିଦେବ, ହୋଇଯିବ ଧନ୍ୟ ଧନ୍ୟ, ହୋଇଯିବ ଧନ୍ୟ ଧନ୍ୟ। ବାବୁରେ, ଯଦି ସେ ରୂପକେ ଥରେ ଯଦି ଯିଏ ବି ଦେଖିଦେବା ରେ ବାବୁ, ଇ ଜୀବ ଆତ୍ମା ଶାନ୍ତି ପାଇଯିବା ବାବୁ, ଧନ୍ୟ ହେଇଯିବା। ଆଗୋ ଦୂତୀ, ତାହାର ମହିମା ଗୋ କି ଦେବି ଉପମା, ତାହାର ମହିମା ଗୋ କି ଦେବି ଉପମା। ଆର୍ ମୁଖରେ ବର୍ଣ୍ଣିନୁ ଅଇ ଗୋ ସଜନୀ, ସେ ଚାରୁ ଚନ୍ଦ୍ରମା ମୋହେ। ସେମାନଙ୍କୁ ଆନିଦେବ ବୋଲି ତମକୁ ଡାକିଛେଁ। ନା ରେ ପିଲା। ହଁ। ତୁଇ ଏଡ଼କି ବେଲୁ ଏନ୍ତା କାମ ମାନେ କେନ୍ତା କାହାଠାନୁ ଶିଖିଲୁ ରେ? କାହାଠାନୁ ବୋଲୁଛ? ହଏ। ଆର୍ କାହାଠାନୁ? ମନୁ। ହଁ। ର ତ। ହଁ। ତୁଇ ମାଇ ବରସୁ ଏନ୍ତା କାମ ନା କରୁଛୁ ଯେ, ହେ ତୋର୍ ମା ଯଦି ଇ କଥା ସୋର୍ ପାଇଲା, ମତେ ଭଲ ବଲବା? କାଏଁ ବଲବେ ବୋଲଛ? କି ତୋର୍ ବାପା ଯଦି ସୋର୍ ପାଇଲା, ମତେ ଭଲ ବଲବା? କାଏଁ ହେଲା ଯେ? ହେ ଦାଦରେ ଘଣ୍ଟା ତ ନରଦାବା ମତେ। କହବା କେନି? ହେନ୍ତା ନାଇଁ ସେ, ଯଦି ମୋର୍ କାମଟେ କରିଦେବ, ମୋର୍ ମା ବାପା ତମକୁ ଖୁସି ହେଇକରି ଉଲ୍ଟା ତମକୁ କିଛି ଉପହାର ବି ଦେବେ। କାଏଁ କରି ବେଲେ, ମୋର୍ ପିଲା ଲାଗି କିଛି ଗୁଟେ ବାବୁରେ ବ୍ୟବସ୍ଥା କରିଦେଇଛନ୍ ବୋଲିକରି। ଭଲ୍ କାମଟେ କରିଦେଇଛେ। ଯେ ର ତ। ତୋର୍ ଯଦି ଇ କାମ କରେ ତୋର୍ ମା ବାପା ତ ଭଲ୍ ବଲବେ। ହଁ। ହଁ। ମୋର୍ ପୁଅ ଲାଗି ଯେନ୍ଟା ହଉ, କାଣି ହଉ, କୁଜି ହଉ, ଛୁଟି ହଉ, ଯେନ୍ଟା ହଉ, ଟୁକେଲଟେ ଖୋଜି ଦେଲା ବଲବେ। ଖୋଜି ଦେଲା ବଲବେ। ତୁଇ ଗୁଟେ କଥା କର। କାଁ କରମି? ଆର୍ ଔଷଧ ହେବେ। ହଁ। ତୁଇ ମତେ ରଖ ନାଇଁ ହେଲେ। ମତେ ରଖ, ଦେଖ ମୁଇଁ କାଁ ଖରାପ ଦିଶୁଛେଁ, କେନ୍ତା ଦିଶୁଛେଁ ଦେଖ, ପିଙ୍ଗଲ ଏନ୍ତା ହେଇଛେ। ବାପର କେରଚି ବୁଢ଼ୀ। ଏ ମା ଦେଖ ରେ, ମୁଇଁ ତ ଖଟ ବୋଲି ନାଇଁ ଶୁଇବାର। ମତେ ରଖ ବଲସି। ଆରେ ରଜା ଘର ପିଲାକେ ରଜା ଘର ଟୁକେଲ ହେଲେ ସିନା ସାଜବା। ଇ ବୋଲିଏ ମତେ ରଖ। ତୁଇ ଗୁଟେ କାମ କର। ମୋର୍ କିହେ ନାଇଁ ନ ରେ ମା। ତୁଇ ମୋର୍ ନ ରହ। କାଁ ବୋଲି ଟୁଣେ ଆସୁଛେ ଯେ ମା? ନା ରେ ପିଲା, ଇ ତୋର୍ ବାପା ଇ କଥା ଜାନସି ନି ଜାନେ? ମୋର୍ କିହେ, କିହେ, କିହେ ନାଇଁ ନ ଗୋ ମା। ମୋର୍ ମା, ବୁଆ, ମୋର୍ କିହେ, କିହେ, କିହେ ନାଇଁ ନ। ବିଦ୍ୟାଳୟ ତ ରାଖି ଫୁଟି ଯାଉ। ଏ ବା, ହଁ, ହଁ। ମୋର୍ ଦ୍ୱାରା ରାମପାଠ ନି ହୁଏ। ରାମପାଠ ଯଦି ହେଇଥିଲା ହେଲେ ମୁଇଁ ଆର୍ ଇନ୍ଦା ଢେକି ଧିନ, ଢେକି ଧିନ କରତି କେଁ? କାଁ କରତୁ ନା ହେଲେ? ଏହା ଶୁଣି ହନୁମନ୍ତ ଠିଆ ହୋଇଗଲା। ଓ, ହନୁମାନ ବାହାରତୁ। ରାବଣ। ରାବଣ, ରାବଣ କହେସି। ଏହା ଶୁଣି ହନୁମନ୍ତ ଛିଡ଼ା ହେଇଗଲା। ବା ଯୁଦ୍ଧ, ଏ ମୁଦ୍ଗଲ ଠିଆ ନି ହୁଏ ତ? ହଁ, ହଁ। ବୋଇଲେ ଏଇଟା ରାବଣ କହୁଛି। ଏ ବା, ମୋର୍ ଦ୍ୱାରା ରାମପାଠ ନି ହୁଏ, ତୁଇ ଅଲଗା କାହାକେ ଦେଖ। ମତେ ଆଶା ନି କର। ଆଗୋ ଦୂତୀ। ହେନ୍ଦ୍ରେ। ଆଜି ଦିନେ ବାଗିର୍ ଯ। ଆର୍ ଦୁତି ଗୋ ମୋର ଏ ଲହରୀ ଲତା ରେ, ଲହରୀ ଲତା ମୋର ଗଜ ମୁକୁତା। ଏ ରାନୀ ରେ ମୋର ଏ ଲହରୀ ଲତା ରେ, ଲହରୀ ଲତା ମୋର ଗଜ ମୁକୁତା। ଏ ଧନ ମାନବ ବଏଲେ କହେମି, ଆର୍ ପଦେ ନ କଥା ଗୋ, ଗୁଟେ ନ କଥା, ଟିକେ ନ କଥା, ଏର୍ ଗିଟେ କଥା। ଆର୍ ଦୁତି ରେ ମୋର, ଏ ଧନ ରେ ମୋର, ଏ ପଟକି ରେ ମୋର ଲହରୀ ଲତା, ଗଜ ମୁକୁତା ମୋର ଲହରୀ ଲତା। ଏ ଦୁତି ଗୋ ମୋର ଶୁନ କଥାଟେ, ଶୁନ କଥାଟେ ଗୋ, ଶୁନ କଥାଟେ ମୋର ଶୁନ କଥାଟେ। ଏ ଆଜି ଭାଲା ଦେଖିଦେଲି ସୁନ୍ଦରୀଟାକେ, ଏ ଆଜି ଭାଲା ଦେଖିଦେଇଛେ ଚକା ମୁହିଁକେ ମୋର, ଧାର ମୁହିଁକେ ମୋର, ସପୁର ମୁହିଁକେ ଗୋ, ଗୁଲ ମୁହିଁକେ। ଦୁତି ଗୋ ମୋର ଶୁନ କଥାଟେ। ଆ ଦେଖ, ହେତି ଯେନ୍ କହେଲୁ କଥା, ଇଟାକେ ଗଲା ମଙ୍ଗଳବାର କହିଥିଲି ତାର୍ ବାପାକେ ଯେ, ପିଟି ଦେଲା ଯେ ତାର୍ ପେଟ୍ ଫାଟି ଗଲା ପଚରା। ଯେ କାଁ ହେଲା ଏଥର? ଗଲା ମଙ୍ଗଳବାର, ଆଜି 8 ଦିନ, ଆଜି 15 ଦିନ ହଉଛେ, ଗଲା ମଙ୍ଗଳବାର କହିଥିଲି ପଚରେ ଦେଖ। ଯେ ହେ ପେଣ୍ଟ ସିନା ଫାଟିଗଲା, ଫେର୍ ନୂଆ ପେଣ୍ଟ ନି ପିନ୍ଧୁ। ତୋର୍ ବୁଆ ତ ମହାଜନ ଯେ ନି ପିନ୍ଧବୁ। ହଁ, ମହାଜନ ତ। ହଁ। ବାବୁରେ, କହିଦେବାକେ ପଡ଼ବା, ଭୁର୍ତାବାକେ ଟିକେ ପଡ଼ବା। ଆର୍ ଦୁତି ଗୋ ମୋର ଲହରୀ ଲତା, ମୋର ଲହରୀ ଲତା, ମୋର ଲହରୀ ଲତା। ରାନୀ ରେ ମୋର, ରାନୀ ରେ ମୋର ଲହରୀ ଲତା, ମୋର ଲହରୀ ଲତା, ମୋର ଲହରୀ ଲତା। ଏ ଧନ ମାନବ ବଏଲେ କହେମି ପଦେ ନ କଥା। ଏ ସୁନା, ସୁନା, ଏ ସୁନା ମାନବ ବଏଲେ କହେମି ପଦେ ନ କଥା। ରାନୀ ରେ ମୋର, ଧନ ରେ ମୋର, ସୁନା ରେ ମୋର ଲହରୀ ଲତା, ଲହରୀ ଲତା, ଲହରୀ ଲତା। ହଁ, ହଁ। ହଁ। ହଏ ଗୋ। ନାଇଁ ଗୋ। ହଁ, ହଁ। କାଁ ବଲବା? ଇଆଡ଼େ ଘୁଟ, ତିରିଗିଡ଼ି ସିଆଡ଼େ ଘୁଟ, ତିରିଗିଡ଼ି ହିଆଡ଼େ ଘୁଟ, ତିରିଗିଡ଼ି ସିଆଡ଼େ ଘୁଟ, କପ୍ କପ୍, ଖପ୍ ଖପ୍, କପ୍ କପ୍, ଖପ୍ ଖପ୍ ବଲ। କହେବା? ବଲବା? ହଁ, କହୁ ତ ଶୁଣମା କେନ୍ତା କହେବା ଯେ। ଶୁଣୁଥା। ହଁ, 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 ହଁ। क्या बात ରେ ମୋର୍ ସର, ନେ, ଗଣେଶର ଗୋ। ଆଗୋ ଦୁତି, ଆଗୋ ମୁଇଁ ଥିଲି କଦମର ମୂଲେ। ତୁମେ ଗଲ, ତୁମେ ଗଲ, ତୁମେ ଗଲ ଯମୁନାର ଜଳେ, ଓ, ତୁମେ ଗଲ ଯମୁନାର ଜଳେ। ମୁଇଁ ଥିଲି କଦମର ମୂଲେ। ତୁମେ ଗଲ ଯମୁନାର ଜଳେ, ଓ, ତୁମେ ଗଲ ଯମୁନାର ଜଳେ। ତୁମର ଭେଟେ ଥିଲା ସୁନ୍ଦରୀ ନନୀଟେ, ସୁନ୍ଦରୀ ନନୀଟେ, ସୁନ୍ଦରୀ ନନୀଟେ। ତମର ସାଙ୍ଗେ ଯେନ୍ ସେ ସୁନ୍ଦରୀ ଭୁଆସେନଟେ ନାଇଁ ଥିଲେ? ହଏ, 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 ହଏ। କେନ୍ତା ହେଇଛେ? କାଁ ହେଇଛେ? ଏଖନ ମତେ ଦେଖି କରି ନେଇଗଲେ କଥା। ଏ ସୁନା ମତେ ଦେଖି କରି ନେଇଗଲେ କଥା। ଦୁତି ଗୋ ମୋର, ଧନ ରେ ମୋର, ସୁନା ରେ ମୋର ଲହରୀ ଲତା, ଲହରୀ ଲତା, ଗଜ ମୁକୁତା। ହେ ବାବୁ, ଦୁତି ଘରକେ କହନି କେଁ ପିଲା? ଏ ମା। ନାଇଁ ପାରେ ଗୋ। ଇ ପିରେ। ନାଇଁ ଗୋ, ଆଘ କାମ। ପିରେ ନା। ଆଗୋ ଦୂତୀ, ଆଗୋ ଏଥକୁ ଉପାୟ କର ବହନ, ମନା ବିଚାରନ୍ତି ଧାତା ବଚନ। ମନ୍ଦେ ମନ୍ଦେ ହସି କହନ୍ତି ଦୂତୀ, ମନ୍ଦେ ମନ୍ଦେ ହସି କହନ୍ତି ଦୂତୀ, କହ କାହାଠାରେ ପଲିଛି ମତି, ତା ପାଶକୁ ଯିବି। ଆଗୋ କହିବି ବଚନ, ମୋହିବି ତାର ମନ। ଆଗୋ କହିବି ବଚନ, ମୋହିବି ତାର ମନ। କଲା କାନୁ ଗୋ, ବାପ ଧନ ଗୋ, ସୁନା ପିଲା ଦେଲା ତୁମକୁ ଦେବି ଭେଟାଇ। କଲା କାହ୍ନୁ ଗୋ, ନୀଳମଣି ଗୋ, ବାପ ଧନ ମୋ ସୁନା ତୁମକୁ ଦେବି ଭେଟାଇ। ଶ୍ରୀକୃଷ୍ଣ ବୋଇଲେ 16,000, ମଧ୍ୟରେ ରାଧିକା ବଡ଼ ସୁନ୍ଦର। ନା ରେ ପିଲା। ହଁ। ସତ୍ ସତ୍ କହେବୁ କଥାଟେ? ହଁ। ହେ ରାଧା ଯେନ୍ ସୁନ୍ଦରୀ ବୋଲଛୁ, ହଁ, ହଁ। ମୋର୍ ଠାନୁ ବି ଅତକା ଦିଶବା? ତମର୍ ଠାନୁ? କହିଦେ, କହିଦେ। ତୁଇ କହିଦେ, ବିଶ୍ୱାସ କରବେ। ମୋର୍ ଠାନୁ ଅଧିକା ସୁନ୍ଦର ଦିଶ। କାହିଁ କାଚ, କାହିଁ ମଣି। କାହିଁ ଘୋଡ଼ା ମୁତ, କାହିଁ ପଇଡ଼ ପାଣି। ପଇଡ଼ ପାଣି ଟିକେ ଘୋଡ଼ା ମୁତ ସରି ହେଇଯାଉଛେ। ସରି ହେବା? ହଁ। ନି ହେଇପାରେ। ଆଗ ଶ୍ରୀକୃଷ୍ଣ ବୋଇଲେ 16,000, ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟନ୍ତି ରାଜଦୁହିତ। ବିଶେଷ ଅଟନ୍ତି ରାଜଦୁହିତ। ତା ପାଶକୁ ଦୂତୀ ଚଳ ତୁରିତ ମୋଟେ ରାଜତନୟ। କହିବୁ ବୁଝାଇ ମତେ ଆଣିଦେବୁ ରାଇ। ଆଗ କହିବୁ ବୁଝାଇ ମତେ ଆଣିଦେବୁ। ଚାନ୍ଦ ମୁହିଁ ରେ, ନଥ ପିନ୍ଧି ରେ, ମୋର ପୁଟିକି ରେ, ଆମ ବସେ ହେଲି ବାଇ। ଆଗୋ ଦୂତୀ, ମୋର୍ ରାଧା ମାଇକେ ମୁଇଁ ବହୁତ ଦିନୁ ଭଲ୍ ପାଉଛେଁ, ଯେନ୍ ଦିନୁ ଦେଖିଛେଁ, ତାହାକୁ ଭଲ୍ ପାଉଛେଁ, ତମେ ଆଇନ ଦେବ ବୋଲି ତମକୁ ଡାକିଛେଁ। ବଏଲେ ମାମୁ, ପାକିସ୍ତାନ ଆର୍ ଇଣ୍ଡିଆ ସାଙ୍ଗେ ଲଢ଼େଇ କର୍ମା। କାଁ ବୋଇଲୁ? ପାକିସ୍ତାନ ଆର୍ ଇଣ୍ଡିଆ ଯେନ୍ତା କ୍ରିକେଟ ମ୍ୟାଚ୍ ଯେନ୍ତା ହେସି, ହଁ। ପାକିସ୍ତାନ ଯେନ୍ତା 12 ଥର କାଁ 15